ଇ ବୁଆରେ, ଧାନ୍ କେନ୍ତା ପଡ଼ି ଯାଇଛେ ଦେଖ ତ, ବୁଆ ମରି ଯିବାଟା ରେ। ସୋ ଗାଇସ୍, ମୁଇଁ କାଠିକେ ଚାପତେଲ୍ ଆଉ ରେଁତତେଲ୍ ମୁଇଁ କଣ୍ଟାକେ ପଲେଇ ଆଇଲି। ଆଉ ମୁଇଁ କଣ୍ଟା ଭିତରେ ଠିଆ ହେଇଛେଁ, ଲେକିନ୍ ପାଏନ୍ ନାଇଁନ। ଆଉ ଦୁଇ ତିନିଟା ଖେତ୍ ତାମାନେ ଇଥର ବର୍ଷା ନାଇଁ ବୋଲି ସେ ତିନି ଖେତ୍ ମରି ଯାଇଛେ ପରଛା। ଜୟ ଶ୍ରୀ ରାଧେ, ସମସ୍ତଙ୍କୁ ମୋର୍ ଆଡ଼ୁ ରାଧେ ରାଧେ। ଆଉ ଗୁଟେ ମୁଇଁ ଇ ବ୍ଲଗ୍ରେ ସ୍ୱାଗତ କରୁଛେଁ। ଆଉ ଆଜିର ବ୍ଲଗ୍ରେ ସକାଲୁ ସକାଲୁ ମୁଇଁ ଆସି ପଲେଇ ଆଇଛେଁ ଇଟା, ଘରୁ ଉଠି ଉଠା କରି, ଆଉ କାହାକୁ ନାଇଁ କହି କୁହା କରି, ଟାଇଟ୍ ଖୁତେଇ କରି, କାଠି କରି। ଇଟା ହଉଛେ କାଠି, ଇଟିକେ ବୋଲସନ୍ ରେଙ୍ଗାଲ କାଠି, ଆଉ ସରଗି କାଠି ବି କହେସନ୍ ଭାଗେ ଆଡ଼େ। ଆଉ ଏଟିକେ ମୁଇଁ ରେଁଚମି ଦାନ୍ତେ ଚାବିଚେ କରି। ଆଉ ଚାଲୁନ୍, ଆମେ କାଠି କରି ସାରିଲା ପରେ ଆମର୍ ଖେତ୍କେ ବୁଲି ଯିମା। ଆଉ ଖେତେ ଧାନ୍ ପାଚଲାନ କି ନୁହେଁ ସେଟାକେ ଦେଖମା ଆଉ ଆଏମା। ଆଉ ଯଦି ପାଚଲାନ ବେଲେ ଆମକୁ ଫେର୍ ଧାନ୍ କାଟବାର୍ ପଡ଼ବା ଦା ଥି ରଖୋ ରଖୋ, ତ ସେଥିର୍ଲାଗି ଯିବାର୍ ପଡ଼ବା। ତ କଣ୍ଟିନ୍ୟୁ ଭିଡ଼ିଓକେ ୱାଚ୍ କର, ବେଶୀ ଲମ୍ବା ନାଇଁ ହୁଏ କି ବେଶୀ ଛୋଟ୍ ନାଇଁ ହୁଏ, ଆରାମସେ ଆପଣମାନଙ୍କୁ ମୋର୍ ଭିଡ଼ିଓରେ ଧୀରେ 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 ଏନ୍ତା ହିସାବେ ଯିବ ଯେ ସରିଯିବା ଭିଡ଼ିଓ ଜାନି ନାଇଁ ପାର। ଆଉ ଯଦି ଭିଡ଼ିଓର ଏଣ୍ଡ ତକ୍ ପହଞ୍ଚି ଗଲ ବେଲେ ଭିଡ଼ିଓକେ ଗୁଟେ ଲାଇକ୍ କରିଦେବ। ତ ଚାଲ ଆମେ ଯିମା ଆମର୍ ଭିଡ଼ିଓକେ କଣ୍ଟିନ୍ୟୁ ୱାଚ୍ କରତେ ଡାଇରେକ୍ଟ କଣ୍ଟାକେ, କଣ୍ଟା ନୁ ରେଁତମା, ତାପରେ ଯିମା ଖେତ୍କେ। ସୋ ଗାଇସ୍, ମୁଇଁ କାଠିକେ ଚାପତେଲ୍ ଆଉ ରେଁତତେଲ୍ ମୁଇଁ କଣ୍ଟାକେ ପଲେଇ ଆଇଲି। ଆଉ ମୁଇଁ କଣ୍ଟା ଭିତରେ ଠିଆ ହେଇଛେଁ, ଲେକିନ୍ ପାଏନ୍ ନାଇଁନ। ଆଉ ହେନ ଢୁଢା ବାଗିର୍ ହେଇଛେ ଯେନ୍ ଟିକେ, ହେନ ପାଏନ୍ ଅଛେ। ଆଉ ଇଆଡ଼େ ବି ଇଟା ଆମର୍ କଣ୍ଟା ଏ, ଦେଖି ପାରୁଥିବ, ପୁରା ଶୁଖିଗଲାନ। ଇ ଶୁଖବାର୍ କାରଣ ଏ ଯେ ଆମର୍ ଇଥର ବର୍ଷା ବହୁତ କମ୍ ହେଲା, ତ ସେଥିର୍ଲାଗି ବୋଲିକିରି ଇତି ଯେତ୍କି ପାଏନ୍ ବି ହେଇଥିଲା, ସେ ପାଏନ୍କେ ଆମର୍ ଇ ଫାଲର୍ ଖେତ୍ ମାନଙ୍କୁ ଦିଆ ହେଇଛେ। ତ ସେଥିର୍ଲାଗି ପୁରା କଣ୍ଟା ପଇଛା ଯେତ୍କି ବି ଭରିଥିଲା ପୁରା ଶୁଖିଗଲା। ଆଉ ଇନ ଟିକେ ଟିକେ ଢୁଢା ବାଗିର୍ ରହେସି ବେଲେ ଇନ ପାଏନ୍ ଅଛେ, ଯେନ୍ଟା କି ଆମେ କାଠି ବ୍ରସ୍ କରିପାରୁଛୁଁ ଆସିକିରି। ତ ଫାଇନାଲି ଖେତ୍କେ ପଲେଇ ଆଇଲା, ଦେଖି ପାରୁଥିବ। ଇ ଖେତ୍ଟା ଆମର୍ ନୁହେଁ, ଆମର୍ ଖେତ୍କେ ଯାଉଁ, ଦେଖମା କି ଧାନ୍ ପାଚଲାନ କି ନୁହେଁ। ଆଉ ଯଦି ପାଚଲାନ ବେଲେ ଘରେ ଯାଇକରି ଖବର୍ ଦେମା। ଇ ବୁଆରେ, ଧାନ୍ କେନ୍ତା ପଡ଼ି ଯାଇଛେ ଦେଖ ତ, ବୁଆ ମରି ଯିବାଟା ରେ, ପୁରା ଶୁଇ ଦେଇଛେ। ଇ ଖେତ୍ ନୁହେଁ ଆମର୍ଟା, ଇଟା ଗୁଟେ ମୋର୍ କାକା ଘରର୍ ଖେତ୍ ଏ। ଆଉ ଇଟା ଦେଖ, ଇଟା ଯେନ୍ ପାଖେ ଲାଗିକରି ଅଛେ, ଇ ଖେତ୍ଟା ଆମର୍ ଏ। ଆଉ ଧାନ୍ କେନ୍ତା ପଡ଼ି ଯାଇଛେ ଦେଖ ତ, ଇଟା କେନ୍ତେ କରି ଧାନ୍ କାଟ୍ମୁ ଆମେ ବୁଆରେ। ହାତରେ ସେନେ ଗଲା। ହେତ୍କି ଦୂର୍ ଦେଖ ପଡ଼ିଛେ, ଇ ଫାଲ୍ଟା ପୁରା ଟୋଟାଲ୍ ପଡ଼ିଯାଇଛେ। ଆଉ ସେ ମଝା ମଝାତି ଯେନ୍ ଅଛେ ଇନ ଗେପ୍ ଗେପ୍, ଇ ଜାଗାତି ହେନୁ ଗେପ୍ ଗେପ୍ ହେଇଛେ, ସେନୁ ବି ପୁରା ଶୁଇ ଦେଇଛେ। ତ କେନ୍ ହିସାବେ ଆପଣଙ୍କର୍ ଆଡ଼େ ଏନ୍ତା ହେସି କେଁ? ଇଥର କାଏଁଥିର୍ ଲାଗି ଇଟା ହେଇଛେ? ଆଜ୍ ଇଥର ବର୍ଷା ନାଇଁ ଭଲ୍ କରି ବେଲେ ଇଥିରେ ବୋନ୍ ମାନେ ବେଶୀ କରି ପୁରା ମୁଟା ଆଉ ତାକଡ଼ା ହେଇ ନାଇଁ ପାରେ, ଯେନ୍ଟା କି ଆମେ ପିଲ୍ କହେସୁଁ। ସେ ପିଲ୍ ମାନେ ଯେନ୍ ମୁଟା ହେବାର୍ କଥା, ମୁଟା ନାଇଁ ହେଇ ଆଉ ତାକତବର୍ ନାଇଁ ହେଇ, ଯେନ୍ଟା କି ଧାନ୍ ଗଛ୍ କେ ଛୋଟ୍ ଖେଟ୍ ପକାଲେ ବି ସେ ଠିଆ କରି ରଖି ନାଇଁ ପାରି, ଆଉ ଲାଷ୍ଟ୍ କେ ସେ ଶୁଇ ଦେଇଛେ ପୁରା ଏନ୍ତା। ଆଉ ଏନ୍ତା ଯଦି ଶୁଇ ଦେଲା ବେଲେ ଏଥିରେ ଧାନ୍ ଦାଏବାର୍ଟା, ଧାନ୍ କାଟବାର୍ଟା ବହୁତ ମୁସ୍କିଲ୍ ହେଇଯାଏସି, ଆଉ ବହୁତ କଡ଼ା ପୁରା। ତ ଦେଖଲି ଗୁଟେ ଖେତ୍, ଆଉ ଯାଉଁ ଦେଖମା ଯାଉଁ, ଇ ଖେତ୍ଟା ଠିକ୍ ପାଚି ଗଲାନ, ମାନେ ଦାଏଲେ ବି ଚଲବା, ବାକି ଆଉ ଟିକେ ପତର୍ ଗୁଟେ ଗୁଟେ କଞ୍ଚା ଅଛେ, ସେଟା ବି ଯଦି ଶୁଖିଯିବା ଆଉ ଦାଏମା ବେଲେ ଧାନ୍ ପୁରା ଶୁଖା ହେବା, ଆମେ ସେଟାକେ ଡାଇରେକ୍ଟ ଆମେ ଭରି ପାରମା ଆମର୍ ବସ୍ତାରେ ମଡ଼େଇ ସାରିଲା ପରେ। ଶୁଖଲା ପରେ ଟିକେ ଆମେ ଧାନ୍ କାଟମା ଦା'ରେ, ଆଉ ତାପରେ ଗଦାମା ଗୁଟେ ଖରି ବନାମା, ତାପରେ ଢୋଲ୍ ଆସବା, ଢୋଲ୍ରେ ଆମେ ସେଟିକେ ମଡ଼ାମା। ତ ସେଟା ବି ମୁଇଁ ବ୍ଲଗ୍ ବନାମି। ତ ଚାଲୁନ୍ ଆମେ ଆଉ ଗୁଟେ ଖେତ୍କେ ଯିମା। ଇ ଖେତ୍ ତ ପାଚଲାନ 90%, ଆଉ 10% ରହେଲା। ତ ଚାଲୁନ୍ ଯିମା। ହଁ, ତ ସୋ ଗାଇସ୍, ଆଉ ଗୁଟେ ଖେତ୍କେ ପଲେଇ ଆଇଲି। ଏଟା ବେଶୀ ବଡ଼ଟେ ନୁହେଁ, ଛୋଟ୍ଟେ ଆଏ, ଦିଶୁଛେ ଯେତ୍କି ଦୂର୍। ଆଉ ଖେତ୍ ଦେଖି ପାରୁଥିବ, ଇଟା ବି ଇନ ଟିକେ ବାଗିର୍ ଧସ୍କି ଯାଇଛେ, ପୁରା ଏନ୍ତା ଶୁଇ ଦେଇଛେ। ଆଉ ଇଥିର୍ଟା ବି 90% ପାଚି ଗଲାନ। ତ ଆମେ ଆଉ ୱେଟ୍ ନାଇଁ କରୁ, ଇଥିକେ କାଟବାର୍ ଲାଗି ଜଲ୍ଦି ଆସ୍ମା। ଟିକେ ବାଦଲ୍ ପାଗ୍ କରିଛେ ଇଟା, ମୌସମ୍ ଟିକେ ବଦଲିଛେ। ତ ଏଛେନ୍ 3 ଦିନ୍ ବାଦଲ୍ କରବା, ଇଥିକେ ନାଇଁ କାଟୁଁ। ବାଦଲ୍ ପାଗ୍ ଖତମ୍ ହେଲା ପରେ ଇଥିକେ ଆମେ ଧାନ୍ କାଟି ଆସ୍ମା। ତ ଚାଲୁନ୍, ଏନ୍ତା ଖେତ୍ ଆଉ ଚାର୍ ପାଞ୍ଚଟା ଅଛେ, ଯେନ୍ଟା କି ଟିକେ ଦୁରିଆ ଦୁରିଆ ଅଛେ। ଇଟା ପାଖେ ଥିଲା, ମୁଇଁ ଦେଖେଇଦେଲି ଆପଣମାନଙ୍କୁ। ହେଇ ଗୁଟେ ଧାନ୍ ଦିଆ ହେଇଛେ, ମାନେ ସବୁ ଏନ୍ତା ହିଁ ହେଇଥିବା ଆଉ ସବୁ ଦିନେ ତି ହିଁ ବୁନା ହେଇଛେ ଧାନ୍, ହେଥିର୍ ଲାଗି ବୋଲିକିରି ସବୁ 90% ପାଚି ସେ ଗଲାନ ଆଉ ବାକି ପରସେଣ୍ଟ ଥିବା। ଆଉ ଦୁଇ ତିନିଟା ଖେତ୍ ତାମାନେ ଇଥର ବର୍ଷା ନାଇଁ ବୋଲି ସେ ତିନି ଖେତ୍ ମରି ଯାଇଛେ ପରଛା। ଆଉ ମରିଯିବାର୍ ଲାଗି ସେ ଖେତ୍କେ ଆମକୁ ଯିବାର୍ କେ ନାଇଁ ପଡ଼େ, କାଏଁଯେ ବଏଲେ ସେ ଖେତେ ଧାନ୍ ଫୁଟି ହିଁ ନାଇଁ ପାରି, ପୁରା ପରଛା ସୁଖା। ଯେତେଟା ବି ଖେତ୍ ଦେଖଲା, ଆଉ ଦୁଇଟା ହିଁ ଖେତ୍ ଦେଖାଲି ଆପଣମାନଙ୍କୁ, ଯେନ୍ଟା କି ଧାନ୍ ପାଚିଗଲାନ 90%, ଆଉ ଚାର୍ ପାଞ୍ଚଟା ଖେତ୍ ଅଛେ, ସେଟା ବି ଧାନ୍ ହେଇଥିବା ଏନ୍ତା ହିସାବେ। ଆଉ ତିନିଟା ଖେତ୍ ଯେନ୍ଟା କି ଧାନ୍ ହେଇ ହିଁ ନାଇଁ, ସେନ୍କେ ଇ ବର୍ଷ ପାଣି ନାଇଁ ବୋଲି ସେ ଖେତ୍ ମାନେ ମରିଗଲା ପରଛା। ଆଉ ଇ ଗୁଟେ ହିଁ ଧାନ୍ ଏ, ଇଟା ଇ ଧାନ୍ର ନାଁ ହଉଛେ ସନ୍ନା, ସୁବର୍ଣ୍ଣ ସନ୍ନା ବୋଲସନ୍। ଆଉ ଇ ଧାନ୍ ପୁରା 90 ଦିନ୍ ଲାଗ୍ସି ହେବାର୍ ଲାଗି, ଆଉ 90 ଦିନ୍ ପରେ ହିଁ ହେସି। ତ ସେ ଧାନ୍ ମାନଙ୍କୁ ଯେନ୍ ଦେଇଥିନୁ ସେଟା ଟିକେ ଉପରେ ଅଛେ, ତ ସେନ୍କେ ଟିକେ ପାଏନ୍ ନାଇଁ ପହଞ୍ଚି ପାରେ। ଇଟା ଟିକେ ଖାଲେ ଥିଲା ବେଲେ ଇନ୍କେ ପାଏନ୍ ପହଞ୍ଚି ପାରିଛେ ବୋଲି ଧାନ୍ ହେଇଛେ। ତ ଆମେ ଆସ୍ମା ବହୁତ ଜଲ୍ଦି ଖେତ୍କେ। ଆଉ ଚାଲ, ମୁଇଁ ଘରକେ ଯାଏସିଁ। ଆଉ ଯେନ୍ ମାନେ ବି ମତେ କମେଣ୍ଟ କର କି ମୋର୍ ଭିଡ଼ିଓ କେନ୍ତା ଲାଗୁଛେ, ମୋର୍ ଭିଡ଼ିଓଟା କାଣା ମୁଇଁ ଇମ୍ପ୍ରୁଭ୍ କର୍ମି, ଆଉ ଆପଣମାନଙ୍କୁ କେନ୍ତା ଲାଗ୍ସି ଯେ ନିହାତି ଭାବରେ କମେଣ୍ଟ ଟିକେ କଲେ ଭଲ୍ ଲାଗତା ମତେ। ଆଉ ଚାଲନ୍, ଆମେ ଯିମା ଘର୍, ଆଉ ଫେର୍ ଭେଟ୍ ପଡ଼୍ମା ଆଉ ଗୁଟେ ନୂଆ ବ୍ଲଗ୍ରେ, ଆଉ ନୂଆ ଜାଗାରେ, ନୂଆ ସ୍ଥାନରେ। ଯଦି ଆପଣମାନେ ଭିଲେଜ୍ ଲାଇଫ୍ ବିଷୟରେ ଦେଖବାର୍ ଲାଗି ଚାହୁଁଛନ୍, ଗାଁର ପିଲାମାନେ, ଗାଁର ଲୋକମାନେ, ଗାଁର ଆଈ ଅଜାମାନେ କେନ୍ତା ଥିସନ୍, ଗାଁର ଲାଇଫଷ୍ଟାଇଲ୍, ଗାଁରେ କେନ୍ତା କରି ଖାଏସନ୍, କେନ୍ତା କରି ଗାଧସନ୍, କେନ୍ତା କରି ପିଇସନ୍, କେନ୍ତା କାଣା ହେସି, ସବୁ କିଛି ମୋର୍ ଭିଡ଼ିଓରେ ଦେଖବାର୍ ଲାଗି ପାଇବେ। ଆଉ ଫାର୍ମିଂ ରିଲେଟେଡ୍, ମୁଇଁ ଗୁଟେ ଚାଷୀ ଘରର୍ ଛୁଆ ଏ ବେଲେ ତ ମୁଇଁ ଆମର୍ ଯାହା ବି ଚାଷ୍ କରସି, ମୁଇଁ ସେଥିର୍ ଭିଡ଼ିଓ ମାନେ ବି ଆପଣମାନଙ୍କର୍ ନିକେ ପହଞ୍ଚାସି। ମୁଇଁ ଯେଭୁ ବି ଭିଡ଼ିଓ ଷ୍ଟାର୍ଟ କଲିନ, ଆପଣମାନେ ମତେ ବହୁତ ଭଲ୍ ପାଇବାର୍ ଦଉଛନ୍, ଯେନ୍ଟା କି ମୋର୍ ଭିଡ଼ିଓ ବହୁତ ଯେତ୍କି ମୋର୍ ଦରକାର୍, ମୋର୍ ପହେଲା ଇମ୍ପ୍ରୁଭମେଣ୍ଟ ଟାଇମ୍ରେ ବହୁତ ଭ୍ୟୁଜ୍ ଆସୁଛେ, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଉ ଭେଟ୍ ପଡ଼୍ମା ଆଉ ଗୁଟେ ବହୁତ ବହୁତ ନୂଆ ନୂଆ ବ୍ଲଗ୍ ଭିଡ଼ିଓରେ। ତ ମତେ ରହେଲି ମୁଇଁ ବିଦାୟ ଦିଅ। ଚାଲୁନ୍, ଆମେ ଯିମା ଘର୍, ଆଉ ଫେର୍ ଭେଟ୍ ପଡ଼୍ମା ଆଉ ଗୁଟେ ନୂଆ ବ୍ଲଗ୍ରେ।